ଏବେ ଆଗକେ ଦେଖବାର ଅଛେ, ଇ ବିଷୟକେ ନେଇକରି ଆମର୍ ଜିଲ୍ଲା ପ୍ରଶାସନ କେତେ ସତର୍କତା ଅଛେ, ଆଉ ଯେନ୍ ପୀଡ଼ିତା ଅଛେ ତାଙ୍କର୍ ଲାଗି କାଣା ବ୍ୟବସ୍ଥା କରୁଛନ୍ ତାଙ୍କର୍ ଜୀବନ ରକ୍ଷା କରବାର୍ ଲାଗି। ସରଦାର୍ ମାନେ ଖଣ୍ଡା ଧରିକେ ନର୍ଦୋଷ ଆଜ୍ଞା, ଆମକେ ବଞ୍ଚେଇ ଦିଅ, କେନ୍ତା କର୍ମୁ ବୁଢ଼ା ବୁଢ଼ୀ, ହେଲେ ମରିଯିମୁ କି କେନ୍ତା କର୍ମୁ? ଆମର୍ ପୁଅ ତ ନି, ଯେଇ ତ ନି, ସବୁ ବେଲକେ ନର୍ଦୋଷ। 30ଟା 40ଟା ଆଉସତ୍ ଗୋ ବୁଆ ଆମର୍ ଘରକେ ସରଦାର୍ ମାନେ, ତାବଲ୍ ଟଙ୍ଗିଆ ଖଣ୍ଡା ଧରି କରି, ଗାଡ଼ିକେ ତାନି କରି ଦୁଇଟା ଚାରିଟା ଢୁକେଇ ଦଉସତ୍, ଛେକି ଦଉସତ୍ ନେ, ଘରେ ନେ ବହରା ନି ଦେବାର୍। ଖାଲି ତୋର୍ ପିଲାକେ ବହରା, ତୋର୍ ପିଲାକେ ବହରା, ମାରମୁ ବୋଲୁସତ୍। ଆର୍ 2 ଲାଖ ଦିଦେମି ପୁଲିସ୍‌କେ, କ୍ୟା କରବୁ ରେ ତୁଇ ବୋଲସତ୍। 15 ଦିନ୍ ତ ରାନ୍ଧି ଖାନ୍ ନି ଦେବାର୍। ନମସ୍କାର, ମୁଇଁ ଆପଣମାନଙ୍କର ଗୋବିନ୍ଦ ହିର, ନିସ୍ୱାର୍ଥ ଖବରରେ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ଅଛୁ ନୂଆପଡ଼ା ଜିଲ୍ଲା କୋମନା ବ୍ଲକ ଜଳଗଡ଼ ଜିପି ଅନ୍ତର୍ଗତ ଗଡ଼ଗଡ଼ବାହିଲି ଗ୍ରାମରେ। ଏନ୍ତା ଗ୍ରାଉଣ୍ଡ ଜିରୋରୁ ଖବର ପାଇବାର୍ ଲାଗି ଆମର୍ ସାଙ୍ଗେ ସବୁବେଲେ ଆପଣମାନେ ଯୋଡ଼ି କରି ରହନ୍। ଇନ ଆଜି ଦେଖବାକେ ମିଲିଛେ ଶ୍ରମିକ ସମସ୍ୟା, ଯେନ୍ଟା କି ଦାଦନ ଖଟି ଯାଇକରି ଶ୍ରମିକ ନିର୍ଯାତନାର ଶିକାର ହେଇଛନ୍। ଏବେ ପ୍ରଶ୍ନ ଉଠୁଛେ ଆମର୍ ଜିଲ୍ଲା ପ୍ରଶାସନକେ ଆଉ ଆମର୍ ରାଜ୍ୟ ପ୍ରଶାସନକେ। ସବୁବେଲେ କହୁଛନ୍ ସେମାନେ ଗାଁରେ କାମ ଯୋଗେଇ ଦେମୁ, ବାହାର୍ ଯିବାର୍ ଲାଗି ନାଇଁ ପଡ଼େ ଆପଣମାନକେ ବୋଲି। ଫିର୍ କାମ ଯୋଗେଇ ନାଇଁ ପାରବାର୍ନୁ ସେମାନେ ଯାଇକରି ବାହାର୍ନେ ନିର୍ଯାତନାର ଶିକାର ହଉଛନ୍। ଏନ୍ତା ଆଗର ବି ମୋର୍ ପାଖେ ବହୁତ ସାରା କେସ୍ ମାନେ ଆସି ସାରିଛେ ଶ୍ରମିକମାନକର୍। ଖାସ୍ କରି ମୁଇଁ ଶ୍ରମିକମାନକେ କହେମି, ଆପଣମାନେ ଯଦି କାମ କରି ଯାଉଛନ୍, ଭଲ୍ କରି କାମ କରନ୍, ଭଲ୍ ଜାଗାରେ ଯାଇକରି କାମ କରନ୍, ନିର୍ଯାତନାର ଶିକାର ନି ହୁଅନ୍। ଆମର୍ ପାଖେ ବହୁତ ସାରା ଏନ୍ତା କେସ୍ ମାନେ ଆଇଛେ, ଯେନ୍ଟା କି ମୁଇଁ ନିଜେ ସେ ସେଠ୍ ସାଙ୍ଗେ ଯୋଗାଯୋଗ କରିକିନା ନିର୍ଯାତିତ ଶ୍ରମିକମାନକେ ଛଡ଼େଇଛେଁ ଆଗରୁ ବି। ତ ଇ ପ୍ରକାର ଏବେ ଘଟଣା ଦେଖବାକେ ମିଲିଛେ ଗଡ଼ଗଡ଼ବାହିଲି ଗ୍ରାମରେ। ଆଉ ଆସନ୍ ଜାଣମା ଗଡ଼ଗଡ଼ବାହିଲି ଗ୍ରାମର ଯେନ୍ ଆମର୍ ପରିବାର ମାନେ ଅଛନ୍, ପୀଡ଼ିତର ପରିବାର, ପୀଡ଼ିତ ତ ଏବେ ଫରାର ଅଛେ ତାଙ୍କର୍ ଜୀବନ ଭୟରେ, ପୀଡ଼ିତର ପରିବାର ଠାନୁ କିଛି ପ୍ରତିକ୍ରିୟା ନେମା। ହଁ ବାବା, ତମର ପରିଚୟ ଦିଅ। ମୋ ପରିଚୟ ଘାସିରାମ ମାଝୀ। ଗଡ଼ଗଡ଼ବାହିଲି। ମୋ ପିଲା ଇଟଭଟା ଯାଇଥିଲା। କେଭେ ଯାଇଥିଲା? ଏଇଟା ଦଶରା, ଦିଆଲ ଜଣେ। ଦିଆଲ ଜଣେ ଯାଇଥିଲା, ସେ ପାର୍କେ ଅଭାବ ହେଇଗଲା। କାଣା ଅଭାବ ହେଲା? ଖାନା ପିନା ଅଭାବ ହେଇଗଲା। ଏ ଖାନା ପିନା ଅଭାବ ହେଇଗଲା, ସହି ନି ପାରଲା କର ମୋ ପିଅ ପଲେଇ ଆସଲା। ପଲେଇ ଆଲା କର ସରଦାର ମାନେ ଗାଡ଼ି ଥି ଆସଲା, ଛୁରୀ ଟାଙ୍ଗି ଧରି କରି ମାରି ଦେମୁ, ଠେସି ଦେମୁ, ଚାରଟା ଚକା ଥି ଚଲେଇ ଦେମୁ ବୋଲି କରି ଗାଲି ଝଗଡ଼ା କଲେ। ମୋ ପିଲା ଦେଖଲା ଶୁନି କରି ଫରାର ହେଇଗଲା, କେନ୍ ଆଡ଼କେ ଗଲା, କେନ୍ କ୍ୟା କଲା, ଆମେ ହେତି ଜଣାନି, ଜଣାନି, ଖବର ବାର୍ତ୍ତା ବି ନି ମିଲବାର୍। ଆଚ୍ଛା, ଖଣ୍ଡା ଧରି କରି ଆସିଥିଲେ? ହଏ। କେବେ ଆସିଥିଲେ ଇଟା? ହେଲା 15 ତାରିଖ। 15 ତାରିଖ? ହଁ। ଆଉ କାଣା କହୁଥିଲେ ଖଣ୍ଡା ଧରି କରି ଆସଲା ଆଉ? ତୋର୍ ପିଲା ଦେଖା, ତୋର୍ ପିଲା ଦେଖା ବୋଲି କହୁଥିଲେ। ଆଉ ଆପଣଙ୍କର ପିଲା କେନ ଅଛେ? ସେଟା ତ ଜଣାନି ଆଜ୍ଞା। ଓହୋ, ଜୀବନର ଭୟ ନେ ଫରାର ଅଛେ ଏବେ? ଫରାର ହେଇଯାଇଛେ ଯେ। ତ ସେମାନେ କାଣା କହେସନ୍ ଆଉ? କାଣା, ଗାଡ଼ି ଥିଲା ଯେ। ଦାଦି ଠାନୁ ନେମା। ଗାଡ଼ିର ବିଷୟରେ କାଣା କହୁଥିଲ? ଗାଡ଼ି କେ କାଣା? କାଣା ଗାଡ଼ି? ଗାଡ଼ି କେ ତ ନେଲେ ଆର୍ ତୋର୍ ପିଲା ନେଇ ଯେ ଗାଡ଼ି ଦେ ବୋଇଲେ। ଗାଡ଼ି କେ ନେଲେ ଯେ ନେଇ ନାହା, ଏଟା ମୋର୍ ଭେର୍ ଗାଡ଼ି ଏ ବୋଇଲି। ନେଇ ସେ ତୋର୍ ପିଲାର୍ ଗାଡ଼ି ଏ ବୋଇଲେ ଆର୍ ତ ବୁଆ। ପୁରା ଘର୍ କେ 15ଟା, 20ଟା, 30ଟା ଘେରି ଦେସ ଯେ କ୍ୟା କରବି? 15ଟା 20ଟା ଆସିଥିଲେ? ହଏ। ଆଚ୍ଛା। ଆର୍ ପର୍ ଦିନ ପାଞ୍ଚଟା ଗାଡ଼ି। ତ ସରକାର ତ କହୁଛେ ଗାଁ ଗାଁରେ ଆମେ କାମ ଯୋଗେଇ ଦଉଛୁଁ ବୋଲି କରି, ଆଉ କେଁ ଯେ ଦାଦନ ଖଟି ଖଟବାର୍ ଲାଗି ପଠଉଛନ୍, କାମ ଯୋଗଉଛନ୍ କି ନି ଯୋଗାବାର୍? ନାଇଁ ଯୋଗାବାର୍ ଆଜ୍ଞା, ସେଥିର୍ ଲାଗି ବାହାରକେ ପଲେଇ ଯାଉଛନ୍। ବାହାରକେ ପଲେଇ ଯାଉଛନ୍ ଯେ ଖାନା ପିନା ଟିକେ ଅଭାବ ହେଲେ, ସେ ଅଭାବ ଦେଖିକରି ପଲେଇ ଯାଉଛନ୍। ପଲେଇ ଆସ୍ଲା ପରେ ସରଦାର ମାନେ ଗାଡ଼ି ମଟର ଧରିକରି କୁଦି ଯାଉଛନ୍। ମାର୍ ପିଟ୍ କରି କରି ଚାରଟା ଚକା ଥି ଚଲେଇ ଦେମୁ, ତୋର୍ ପିଲାର୍ ନାଁ ଗାଁ ନି କରୁ। 2 ଲାଖ ଦେଇଦେମି ବୋଇଲା ପୁଲିସ୍‌କେ। କେନ୍ତା କହେଲା? 2 ଲାଖ ଦେଇଦେମି, ତୁଇ କ୍ୟା କରବୁ, ତୋର୍ ପିଲାକେ କରିଦେମି, ଦହ ଦହ ମାରିଦେମି ବୋଇଲା। ଏନ୍ତି ଗାଡ଼ି ଝଗଡ଼ା କରୁଛନ୍। ହଁ, ନି ଛାଡ଼େ ବୋଇଲା। ଆଚ୍ଛା, ମାନେ ପୁଲିସକେ ମୁଇଁ 2 ଲାଖ ଟଙ୍କା ଦେଇଦେମି ଆଉ ମାରିଦେମି ବୋଲୁଛେ। ଚାରଟା ଚକାରେ ଲଗେଇଦେମି ବୋଲି କହୁଛନ୍। ତାଙ୍କର କହେବାର ମାନେ ମୁଇଁ ପୁଲିସକେ ବି ଧରିଦେମି ଆଉ ତୋର୍ ପିଲାକେ ମାରିଦେମି, ଚାରଟା ଚକାରେ ଗାଡ଼ି ଚଘେଇଦେମି ବୋଲିକରି କହୁଛନ୍। ଆପଣମାନେ ଦେଖିପାରୁଥିବେ, ଯେତେ ଶ୍ରମିକ ମାନେ ବି ଅଛନ୍, ଶ୍ରମିକ ଭାଇମାନକେ ବି ଆମେ କହେବାର୍ ଲାଗି ଚାହୁଁଛୁ, ଯେନ୍ ଜାଗାରେ କାମ୍ କରିବାର୍ ଲାଗି ଯାଉଛନ୍, ଟିକେ ଭଲ୍ ଭାବେ କାମ୍ କରବାର୍ ଲାଗି ଭାବି ଚିନ୍ତି କରି ଯାଅନ୍। ଏନ୍ତା ସବୁ ନିର୍ଯାତନାର ଶିକାର ହେଇକରି ବାରମ୍ବାର ଆମର୍ ପାଖେ ଅଭିଯୋଗ ବି ଆଉଛେ ଆଉ ଲୋକ୍ ଜୀବନ ବି ହାରି ଦଉଛନ୍। ଜିଲ୍ଲା ପ୍ରଶାସନକେ କାଣା କହେବାର୍ ଲାଗି ଚାହୁଁଛ ବାବା? ଜିଲ୍ଲା ପ୍ରଶାସନ କାଣା ଚାହୁଁଛ, ଆମ ପୁଅକେ ଖୋଜି ଆନିଦେମେ। ଆମେ ବୁଢ଼ା ବୁଢ଼ୀ ଲୋକ୍, କାଣା ବୁଦ୍ଧି କରୁନି କିଛି ନା, ଆମକେ କିଏ ପୋଷବା କି କେନ୍ କେନ୍ଟା କରବା, ସେଟା ଆମର୍ ବିଚାର୍। ମାନେ ଆପଣଙ୍କର ମାତ୍ର ଗୁଟେ ବାଲି ପୁଅ ଅଛେ। ହଏ। ସେ ଯଦି ଦାଦନ ଖଟି ଯାଉଛେ, ତେବେ ଯାଇକରି ପରିବାରର ଭରଣ ପୋଷଣ କରୁଛେ, ନାଇଁ କେଁ? ହଏ। ଦାଦି ଠାନୁ ଟିକେ ପଚରାମା। କାଣା କହେବ ଦାଦି, କହ, ଜିଲ୍ଲା ପ୍ରଶାସନକେ କାଣା କହେବ? ମୋର୍ ପୁଅକେ ଖୋଜି ଆନିଦେବେ ନେ ବୁଆ, ଚାଲି ପାରୁଁ ନା ବୁଲି ପାରୁଁ। କେନ୍ ବାଟ ଡଗରେ ଯିମି, ହେ ତ ପୋଷୁଥିଲା। ସବୁଦିନ ତ ଗାଡ଼ି ଆର୍ ଗୁଣ୍ଡା ହୁସିଆର୍ କିଆ କରମି, ଭାଗଲା। କେନ୍ ବାଟ ଗଲା, କିଆ କଲା ଯେ ମୋର୍ ଚାର୍ ପରିବାର ନି ନା ଘରେ। ଫୋନ୍ ଫୁନା କରସନ୍ କି ନି କରନ୍? ନାଇଁ କରବାର୍ ଆଜ୍ଞା। ଫୋନ୍ ଫୁନା ବି ନାଇଁ କରନ୍? ନାଇଁ। ମାନେ ସେ ସର୍ଦାର ମାନକର୍ ଭୟରେ ହିଁ ହେ ପଲେଇ ଯାଇଛେ? ହଏ। ଆଚ୍ଛା। ଇ ଦାଦିକେ ପଚରାମା, ଗାଁର ଗୁଟେ ଆଉ ଆମର୍ ବୁଢ଼ୀ ଦାଦି ଯେନ୍ ଅଛନ୍, ତାଙ୍କେ ପଚରାମା, ସତରେ ଆସୁଛନ୍ କି ନାଇଁ ଆସବାର୍? ତାଙ୍କର୍ ବିଷୟରେ ସେ ଦାଦିକେ ପଚରାମା। କେନ୍ତା ଦାଦି, ସେ ଗୁଣ୍ଡା ମାନେ ଆଉଛନ୍ କେଁ? ହଁ, ପ୍ରକୃତରେ ଆଉଛତ୍। ଗୁଣ୍ଡା ମାନେ ଆଉଛନ୍? ହଁ, ଆଉଛତ୍। କେତେଟା ଆସନ୍? ଆଜ୍ ଅଛତ୍ ନା 30-40ଟା ବୁଆ। 30-40ଟା ଅଛନ୍? କେନ୍ତି ଆସନ୍ ସେମାନେ? ଇଠି ଗାଡ଼ି ତି ଆସତ୍। ଗାଡ଼ିରେ ଆସିକରି କାଣା କହେସନ୍? କାଣା କି ଘରକେ ବୁହି ନେମୁ, ଧରି ନେମୁ ବୋଲି ଧାଏଁସତ୍ ବୁଆ, ଦେଖସୁଁ। ଓହୋ, ବୁହି ନେମୁ, ଧରି ନେମୁ ବୋଲିକରି ଇମାନକେ ଧାଏଁସନ୍? ଆଚ୍ଛା, ସେମାନେ କେବେରୁ ଆଉଛନ୍? ସେ 15 ତାରିଖ ତିନ୍ ଦିନ, ତିନ୍ ଥର ଆଇଲେ ନା। ତିନ୍ ଥର ଗୋ, ପରଦିନ ପାଞ୍ଚଟା ଗାଡ଼ି। ହଏ। ଦେଖିପାରୁଥିବେ, ଦାଦନ ପହଲା ତ ଯେନ୍ ମାନେ ଦାଦନ ଖଟେଇ ନଉଛନ୍, ସେମାନକର୍ ରେଜିଷ୍ଟ୍ରେସନ୍ ହେବାର୍ କଥା, ଯେନ୍ ସର୍ଦାର ମାନେ ହଉ କି ସେଠ୍ ମାନେ ବି ହଉ, ଆଉ ରେଜିଷ୍ଟ୍ରେସନ୍ ନେଇ କରି କିନା ବି ନଉଛନ୍, ଆଉ ଯେତେବେଲେ ସେଠ୍ ନିର୍ଯାତନା ଦଉଛେ, ହେତେବେଲେ ଶ୍ରମିକ ପଲେଇ ଯାଉଛେ, ବେଲେ ଗାଁରେ ଆସିକରି ତିନଟା ଚାରଟା ଗାଡ଼ି ନେ 30-40 ଲୋକ୍ ଆସିକରି ସେମାନେ ଦାଦାଗିରି କରୁଛନ୍। ତ ସର୍ଦାର ମାନକୁ ବି କୁହାଯାଉଛେ, ଯଦି ଶ୍ରମିକ ନଉଛନ୍, ଭଲ୍ ଜାଗାରେ କାମ୍ କରାହାନ୍, ଆଉ ରେଜିଷ୍ଟ୍ରେସନ୍ କରେଇକିନା ନିଅନ୍। ଆଗାମୀ ଦିନରେ ଏନ୍ତା ସବୁ ଯଦି ଘଟଣା ହେବା, ବେଲେ ଯେନ୍ ଜାଗାରେ ଏନ୍ତା ଘଟଣା ହେବା, ଆମେ ସେ ଜାଗାରେ ଯାଇକରି ଗ୍ରାଉଣ୍ଡ ଜିରୋରୁ ଖବର ପ୍ରସାରଣ କର୍ମା। ଆଉ ଜିଲ୍ଲା ପ୍ରଶାସନକେ କୁହା ହଉଛେ, ଇ ସବୁ ବିଷୟରେ ଟିକେ ଧ୍ୟାନ ଦିଅନ୍। ଏବେ ଆଗକେ ଦେଖବାର ଅଛେ, ଇ ବିଷୟକେ ନେଇକରି ଆମର୍ ଜିଲ୍ଲା ପ୍ରଶାସନ କେତେ ସତର୍କତା ଅଛେ, ଆଉ ଯେନ୍ ପୀଡ଼ିତା ଅଛେ ତାଙ୍କର୍ ଲାଗି କାଣା ବ୍ୟବସ୍ଥା କରୁଛନ୍, ତାଙ୍କର୍ ଜୀବନ ରକ୍ଷା କରବାର୍ ଲାଗି, ଆଉ ଗାଁ ଗାଁରୁ ଯେନ୍ ଲୋକମାନେ ଦାଦନ ଶ୍ରମିକ ଯାଉଛନ୍, ସେମାନଙ୍କର୍ ଲାଗି କେନ୍ତା କରି ସେ ଗାଁରେ କାମ୍ ଯୋଗେଇ ଦେବା, ଯେନ୍ଟା କି ଆମର୍ ନୂଆପଡ଼ା ଜିଲ୍ଲା ଦାଦନ ମୁକ୍ତ ହଉ, ଆଉ ଲୋକମାନେ ବାହାର୍ ଯାଇକରି ନିର୍ଯାତନାର ଶିକାର ହେଇକରି ତାଙ୍କର୍ ଜୀବନ ନେଇ ହାରୁ, ସେ ସବୁ ବିଷୟକେ ନେଇକରି ଆମେ ସବୁବେଲେ ଲୋକମାନକେ ସଚେତନ କରୁଛୁଁ। ଯେନ୍ ଆମର୍ ବାହାର୍ ଦେଶରେ ଯାଉଛନ୍ ଶ୍ରମିକମାନକେ ବି ମୋର୍ ଆଗେ ଭିଡିଓରେ ମୁଇଁ କହିଛେଁ, ଆପଣ ଯାଇକରି ଦେଖି ବି ପାରବେ। ଯେନ୍ ଜାଗାରେ ଯାଉଛନ୍ ଭଲ୍ କରି କାମ୍ କରନ୍, ନିର୍ଯାତନା ନି ହୁଅନ୍, ଆଉ ଯଦି ନିର୍ଯାତିତ ହଉଛନ୍ ବେଲେ ଆପଣ ନିଡର୍ ହେଇକରି ଯାହାନ୍, ଆଉ ଆଖର୍ ପାଖର୍ ଯେନ୍ ପୁଲିସ୍ ଷ୍ଟେସନ୍ ଅଛେ ସେନ କମ୍ପ୍ଲେଣ୍ଟ ଫାଇଲ୍ କରନ୍ ସେଠ୍ର ନାଁରେ। ଯଦି ନିର୍ଯାତନା ଦଉଛନ୍ ବେଲେ ପୁଲିସ୍ ବାଲେ ମାନେ ଆକ୍ସନ୍ ନେବା, ଯଦି ପୁଲିସ୍ ବାଲେ ଆକ୍ସନ୍ ନି ନେବାର୍ ବେଲେ ଆମକେ ବି ଜଣେଇ ପାରବେ, ଆମେ ବି ଆମର୍ ଦ୍ୱାରା ଯାହା ସାହାଯ୍ୟ ହେଇପାରବା ଆମେ ଆପଣମାନକେ ବଚାଇବାର୍ ଲାଗି ଚେଷ୍ଟା କରମୁ। କିନ୍ତୁ ଯେନ ବି ଯାଉଛନ୍ ନିର୍ଯାତନାର ଶିକାର ନି ହୁଅନ୍, ଯେନ୍ତା କି ଆମର୍ ଇନ ଦେଖବାର୍ ଲାଗି ମିଲିଛେ ଗୁଟେ ଲୋକ୍ ନିର୍ଯାତନାର ଶିକାର ହେଇଛନ୍, ତାଙ୍କର୍ ଗୁଟେ ବୁଢ଼ୀ ମା ଆଉ ଗୁଟେ ବାପା ଅଛେ, ସେ ବି ବୁଢ଼ା ହେଇଯାଇଛେ, ଯେନ୍ଟା କି ତାଙ୍କର୍ ପିଲାକେ ହେଲେ ହେଇଛନ୍, ତାଙ୍କର୍ ଲାଗି ପ୍ରତିପୋଷଣ କରବାର୍ ଲାଗି କେନ୍ ବି ତାଙ୍କର୍ ସାହାଯ୍ୟର୍ ଲାଗି ନାଇଁ ନା। ତ ଇ ସବୁରେ ସବୁବେଲେ ଆପଣମାନେ ସତର୍କତା ରୁହନ୍, ଆଉ ବେଶୀରୁ ବେଶୀ ନୂଆପଡ଼ା ଜିଲ୍ଲାରେ କାମ୍ କରବାର୍ ଲାଗି ପ୍ରୟାସ କରନ୍, ଆଉ ଜିଲ୍ଲା ପ୍ରଶାସନ ଶ୍ରମିକମାନକେ କାମ୍ ଯୋଗାଇବାର୍ ଲାଗି ଚେଷ୍ଟା କରୁନ୍। ଆଗାମୀ ଦିନରେ ଇ ପ୍ରକାର ଘଟଣା ନାଇଁ ହଉ। ଧନ୍ୟବାଦ।